ହେଲୋ ଫ୍ରେଣ୍ଡ, ଜୟ ମା ସମଲେଇ। ମୋର୍ ଚ୍ୟାନେଲ୍ ସବକେ ସ୍ୱାଗତ ଏ। ସଭେ କେନ୍ତା ଅଛ? ଭଲ୍ ଥିବ। ମୁଇଁ ବି ଭଲ୍ ଅଛେ, ହାନା ନନି ବି ଭଲ୍ ଅଛେ। ଇଟା ଦୁଇପହରର୍ ଟାଇମ୍ ଏ, ଆର୍ ହାନା ନନି କେନ୍ତା ଶୁଇଛେ ଦେଖ ଆରାମ୍ ସେ, କିଛି ଚିନ୍ତା ନି ନ। ଛୋଟ୍ ଛୁଆ ଥିଲେ କେନ୍ତା ମସ୍ତ ଶୁଇଥିସନ୍ ଦେଖ। ଦେଖିକରା ନନିକେ କେନ୍ତା ଛୋଟ୍ ହେଇକି ମନ୍ ଲାଗ୍ସି। ନନି ଇଟା ଇଭିନିଂ ଟାଇମ୍ ରେ ଉଠି ଯାଇଥିଲା ନ, ଆଉ ତାର୍ ଦାଦା ନେ ପାପୁ ହେଇଥିଲା, କେତେ ଖୁସ୍ ଅଛେ ଯେ ଦେଖ, କେତେ। ସେ ଶୁଇ ଉଠଲେ ବି ବହୁତ୍ ଖୁସ୍ ଥିସି। ଗୁଟେ ଗୁଟେ ଛୁଆମାନେ କାନ୍ଦୁଥିସନ୍, ସେ ନି କାନ୍ଦେ, ସେ ବହୁତ୍ ଖୁସ୍ ଥିସି। ଏଟା ଏଖେନ୍ ଲିଫ୍ଟରେ ଯାଉଛୁଁ। ହାନା ନନିଟା ଖାଲି ଲିଫ୍ଟ, ରୁମ୍ ଥି ଥିଲେ ବାହାରକେ ଆସେ, ଖାଲି ଲିଫ୍ଟ ଥି ଯିବି କହିକରି ଉପର୍ ତଲ୍ ଖାଲି ଦେଖଉଥିସି। ଇଟା ଉପରକେ ଯାଉଛୁ, ଛତ୍ ଉପରକେ, କପଡ଼ା ଲତା ଶୁଖେଇଛେ, ବେଲେ ଆନବାର୍ ଲାଗି ଇଟା ଯାଉଥିନୁ। ଏଟା ତାର୍ ଦାଦା ଆଉ ନନିଟା ଯାଉଛନ୍, ମୁଇଁ ଭିଡିଓ କରୁଥିଲି। ଏଟା ଉପରେ କପଡ଼ା ଲତା ଶୁଖେଇଥିଲେ, ଏଟା ସେ କମର ବେଡସିଟ୍ ଆଉ ବଡ୍ ବଡ୍ ସାମାନ୍ ଥିଲେ ଉପରେ ଶୁଖେଇ ଦେସି, ଆଉ କମ୍ ସାମାନ୍ ଥିଲେ ବାଲକୋନିରେ ଶୁଖାସି, ଟିକେ ନି ହୁଏ ବେଲେ। ଇଟା ନେବାର୍ ଲାଗି ଆସିଥିଲୁ। କପଡ଼ା ଲତା ନେଇ ସାରଲି ଆଉ ଏଟା ତଲ୍ ଆଡ଼େ ଏଟା ଭିଉ ଦେଖେଇଥିଲି ଟିକେ କେନ୍ତା ଅଛି ଯେ, ଗାଡ଼ି ମଟର କେନ୍ତା ଅଛି ଦେଖ, ବହୁତ ପାହାଡ଼ ଅଛି ଦିଶୁଛେ। ମନ୍ଦିରର ବି ଭିଉ ଦିଶୁଥିଲା, ଏଟା ଦେଖେଇ ଦଉଥିଲି, ଭଲ୍ ଦିଶୁଥିଲା ଇନୁ। ନନି ଉପରକେ ଆସଲେ ବହୁତ୍ ଖୁସ୍ ହେଇଯିସି, ଦେଖ କେନ୍ତା ଖୁସ୍ ହେଇଯାଉଥିବା ଯେ, କେନ୍ତା ଖେଲୁଥିସି, ଦେଖୁଥିସି, ଦେଖବ। ଖୁସି ଦେଖ ରେ, ଦେଖ, ଖୁସି ଦେଖ, କେନ୍ତା ଖୁସ୍ ହେଇଯାଉଛି ଦେଖ, ଉପରେ ଦେଖ କେନ୍ତା କରୁଛି ଦେଖ, କ୍ୟୁଟି ନନି। ଇଟା ତଲକେ ପଲେଇ ଆସଲୁ, ଇଟା ଯାଉଥିଲୁ ତାର୍ ଦାଦା ସାଙ୍ଗେ, ଫେର୍ ପାପୁ ହେରା ଉତରୁଥିଲୁ, ଇଟା ରୁମ୍ କେ ଯାଉଛୁଁ। ଲିଫ୍ଟରେ ଚଢୁଁ, ଫେର୍ ଦେଖ, ଦେଖ, ସେ ଖାଲି ଉତରୁଥିବ ଯାଉଥିବ ଖାଲି ଦେଖଉଥିସି, ରୁମ୍ ନୁ ଫେର୍ ବାହାରଲେ ଦେଖଉଥିସି, ଫେର୍ ଉପରକେ ଆସଲେ ଫେର୍ ଯାଉଁ କହିକି ଲିଫ୍ଟରେ ଖାଲି ବୁଲୁଥିତା, ଖାଲି ଲିଫ୍ଟ ଥି ଯାଉଥିତା ଉତରୁଥିତା, ସେ ବହୁତ୍ ଖୁସ୍ ହେଇଯିସି। ଉପର୍ ନୁ ଇଟା ଆସ୍ଲୁ ଆଉ ନନିକେ ଇଟା ତାକେ ମାଲିସ୍ କରିଦେଲା, ତାର୍ ପେଣ୍ଟ ସାର୍ଟ ଚେଞ୍ଜ କରିକା ତାକେ ସେଉ ଖୁଏଇ ଦଉଥିଲି। ଏଥର କେନ୍ତା ଯେ ବିସ୍କୁଟ୍ ଖାଇବାର୍ ମନ୍ ନି କରେ, ଆଘେ ଖାଉଥିଲା। କେନ୍ତା ଖୁସି କେନ୍ତା ହଉଛେ, ଖେଲୁଛେ, କେନ୍ତା କରୁଛେ, ଖାଉଛେ ଯେ ଦେଖ, କେନ୍ତା ଦେଖୁଛେ ଯେ। ସେଉ ଖାଇ ସାରଲା ଆଉ ଇଟା ବେଡ୍ ଥି ଶୁଏଇଦେଲି ବେଲେ କେନ୍ତା ନିଜେ ନିଜେ କେ ଖେଲୁଛେ ଦେଖ, ତାର୍ ଭଏସ୍ ଦେଇଦେବି, ଦେଖ କେନ୍ତା କେଲେ କେଲେ ଖେଲୁଛେ, କେତେ ଖୁସ୍ ଥିସି ଦେଖବ ରହ। ଏନ୍ତା ଉନ୍ଲି ଉନ୍ଲି ଖେଲୁଥିଲା, ସବୁଦିନ ଖେଲୁଥିସି। ଆଉ ବ୍ୟାକଗ୍ରାଉଣ୍ଡର ସାଉଣ୍ଡ ଆସୁଥିବା ତ ଇଗ୍ନୋର କରବ। ଦେଖ କେନ୍ତା ଖେଲୁଛେ ଉନ୍ଲି ଉନ୍ଲି କରେ। ଆହାନା ଏଇଟା ଦେଖ, ମୋର୍ ସାଙ୍ଗେ ରୁଟି ବନାବାର୍ ଲାଗି କେନ୍ତା ବସି ଯାଇଥିଲା ନ, କେନ୍ତା ବସବି କରି ଆସୁଥିଲା। ଛୁଆମାନଙ୍କର ତ ଯେନ୍ଟା ଦେଖବେ ଟିକେ ନୂଆ ଜିନିଷ୍ ଲେଖେ, ତାଙ୍କର୍ ସବୁ ଖେଲନା ଏ। କେନ୍ତା ବେଲବାର୍ ଲାଗି କରବା ଦେଖବ, ତାକେ ଟିକେ କେନ୍ତା କରେଇଦେବି ଦେଖବ, କେନ୍ତା ବେଲବାର୍ ଲାଗି କରବା ଦେଖବ ଏଖେନ୍। ଆହାନାକେ ଦେଖ, ଇଟା ଆମର୍ ଘରେ ଏଖେନ୍ ପରଠା ବନେଇଦେବା। ଦେଖ, ଇଟା କେନ୍ତା ଧରୁଛେ, କେନ୍ତା ବନେଇଦେବା ଯେ। ପରଠା ଆମର୍ ଘରେ ଲାଗି ନନି ବନେଇ ସାରିଦେଲା। ଆଉ ଇଟା ତାହାକେ ଟିକେ ଭିଡିଓ ଦେଖେଇ ଦଉଥିଲି, ତିତଲି ଉଡ଼ି ଯେ। ଦେଖ ତାର୍ ଖୁସ୍ ଦେଖ, କହେଲେ ନି ସରେ, କେତେ ଖୁସ୍ ତାର୍ ନାଚବାର୍ ଦେଖ। ଛୋଟ୍ ଛୁଆମାନକେ ଫୋନ୍ ଦେଖବାର୍ ତ ଭଲ୍ ନୁହେଁ, ମୁଇଁ ବି ନି ଦେଖେଁ ଇଟା ତାକେ। ଟିକେ ଟିକେ କେନ୍ ଦିନ ଏନ୍ତା 5 ମିନିଟ୍ ବହୁତ୍ ଦିନ୍ ବାର୍ ଇଟା ଦେଖୁଥିଲା, ନି ତ ନି ଦେଖେଁ। ମୋର୍ ଚ୍ୟାନେଲ୍ ଥି ନୂଆ ଅଛ ତ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ, ସବସ୍କ୍ରାଇବ୍ କରିଦେବ ନୂଆ ନୂଆ ଭିଡିଓ ଦେଖବାର୍ ଲାଗି। ଆଉ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବ ସାଙ୍ଗମାନେ। ଟାଟା, ଲାଷ୍ଟ ଯାକ ଭିଡିଓ ଦେଖିଥିବାନୁ thank you.